ଆପଣମାନେ ଶୁନିଥିବେ, ଭିନ୍ ଭିନ୍ ଅଞ୍ଚଳରେ ରାବଣ ପୁଡ଼ି ହେସି, ହେଲେ ଇହାଦେ ଭିନ୍ ଭିନ୍ ଅଞ୍ଚଳରେ ଧାନ୍ ପୁଡ଼ି ଦେଖବାର୍‌କେ ମିଲୁଛେ, ଖରି ପୁଡ଼ି ଦେଖବାର୍‌କେ ମିଲୁଛେ, ଫସଲ ନଷ୍ଟ ଦେଖବାର୍‌କେ ମିଲୁଛେ। ଇହାଦେ ଏନ୍ତା କିଛି ପ୍ରକାରର ସବୁ ଦୃଶ୍ୟ ଦେଖବାର୍‌କେ ମିଲିଛେ। ଦେଖୁନ୍, ଆମେ ଆପଣମାନକେ ଆଗରୁ ବି ଦେଖେଇଛୁଁ, ଚାଷୀ କେତେ ଦୁଃଖେ ଚାଷ୍ କରିଥିସି, ଧାନ୍ ଫସଲ ଅମଲ କରିଥିସି, ଆଉ ସେହି ଧାନ୍‌କେ ନେଇକରି କିଛି ରୋଜଗାର କରିଥିସି, ସେଥିରେ ତାଙ୍କର ପରିବାର ଚଲସନ୍, ଆଉ ଦେଶବାସୀଙ୍କର ପେଟ୍‌କେ ବି ଦାନା ଯାସି। ହେଲେ କିଛିଟା ଅନମୁନସିଆ ସେହି ଚାଷୀଙ୍କୁ ଅହଙ୍କାର ହେଇକରି ତାଙ୍କର ଧାନ୍ ଖରି ପୁଡ଼େଇ ଦଉଛନ୍, ଯେତ୍‌କି ଧାନ୍ ଅମଲ ହେଇକରି ରଖିଛନ୍, ସେଇ ସବୁକେ ପୁଡ଼େଇ ଦଉଛନ୍, ଯେନ୍‌ଥିର୍ ଲାଗି ଇହାଦେ ଗୁଟେ ଅଞ୍ଚଳରେ ବିରାଟ ବଡ଼ ଗୁଟେ ଚିନ୍ତାର ବିଷୟ ପାଲଟିଛେ ଧାନ୍ ଖରି ପୁଡ଼ି ଯିବାରଟା। ଟିକେ ଆଗରୁ ଆମେ ଆପଣମାନକେ ଦେଖେଇଥିଲୁ ଆଠଗାଁ ପଞ୍ଚାୟତର ସିଲେଟପଡ଼ା ଗାଁର ସହଦେବ ରଣା ଆଜ୍ଞା ତାଙ୍କର ଖଲାରେ ଧାନ୍ ଖରି ରଖିଥିଲେ, ଆଉ ସେହି ଧାନ୍ ଖରିକେ କିଛିଟା ଅଙ୍କ୍ରିଆ ଲୋକ୍ ପୁଡ଼େଇ ଦେଇଛନ୍। ଆଉ ଇହାଦେ ଦେଖୁନ୍, ଆମେ ଇଟା ଫେର୍ ସେ ଗାଁ ପାଖେ ଆସିଛୁଁ, ଇନ ଫେର୍ ଗୁଟେ ଏନ୍ତା ଦୃଶ୍ୟ ଦେଖବାର୍‌କେ ମିଲିଛେ। ଧାନ୍ ପେଟା ପେଟା ଇନ ରଖିଛନ୍। ଦେଖୁନ୍, ଇ ଧାନ୍‌କେ ଇନ ପେଟା ପେଟା କରିକି ରଖିଛନ୍, ଆଉ ସେହି ପେଟା ଧାନ୍ ରହିଥିବାରଟାକେ ବି କିଛି ଲୋକ୍ ଜଲେଇ ଦେଇଛନ୍। ଇହାଦେ ଜାଗା ଜାଗାରେ ଇ ଫସଲକେ ଜଲେଇ ଦେବାରଟା ଆପଣ ଦେଖୁନ୍ କି ବରଗଡ଼ରେ ଯେନ୍ ଗୁଟେ ଏନ୍ତା କି ଦୁଃଖିତ କରିଦେଲା ଭଳିଆ ଦୃଶ୍ୟ ଦେଖବାର୍‌କେ ମିଲିଥିଲା। ଏତେ ସାରା କୁବି ଚାଷ କରିଥିଲେ, ସେ ଜାଗାରେ କିଏ ଲଟା ମରା ମାରି ଦେଇଛେ। ଜାଗା ଜାଗାରେ ଇହାଦେ ଫସଲକେ ନଷ୍ଟ କରାଯାଉଛେ। ହୁଏତ କିଏ କାର୍ ସାଙ୍ଗେ ଶତ୍ରୁତା ରଖିଥାଇ ପାରନ୍, ସେହି ବ୍ୟକ୍ତିଙ୍କର ସାଙ୍ଗେ ନି ଲାଗିକରି ତାଙ୍କର ଇହାଦେ ଯେନ୍ ସମ୍ପତ୍ତି ରହିଛେ, ସୁନାର ଫସଲ ରହିଛେ, ସେଇ ଫସଲକେ ନଷ୍ଟ କରିଦେଲେ ସେମାନଙ୍କର ମନ ଶାନ୍ତି ହେଇଯାଉଛେ। କାଏଁଥିର୍ ଲାଗି ଇଟା ଗୁଟେ ବହୁତ ଦୁଃଖର କଥା ରହିଛେ। ଚାଷଟା ହଉଛେ ମାସ ମାସ ଧରିକରି ତପ ଜପ କଲା ଲେଖେଁ ଗୁଟେ ଚାଷୀ କେତେ ମେହନତ କରିଥିସି ଧାନ୍ ଚାଷ କରବାର୍ ଲାଗି କି ଆଉ ଚାଷ କରବାର୍ ଲାଗି। ହେଲେ ସେହି ଦୁର୍ବୃତ୍ତ, ସେହି ଅନମୁନସିଆ ଲୋକମାନେ ସେହି ଜିନିଷକେ ନି ବୁଝିକରି ସବୁ ଜଲେଇ ଦଉଛନ୍। ଦେଖୁନ୍, ଯେନ୍ ଧାନ୍ ରଖିଥିଲେ ସେ ଧାନ୍‌କେ ଇନ ପୁଡ଼େଇ ଦେଇଛନ୍। ଇନ ଯେନ୍ ଦରିପାଲ ଢାପିଥିଲେ ସେଇ ଧାନ୍‌କେ, ସେଟା ବି ଅଧା ପୁଡ଼ି ଯାଇଛେ। ଫେର୍ ଆଜ୍ ଜାନଲା ପରେ ଇନର୍ ଯେନ୍ ଚାଷୀ ରହିଛନ୍, ସେ ଆସିକରି ଜଲେଇଛନ୍। ଇଟା ଆମେ ଆପଣମାନକେ ଗ୍ରାଉଣ୍ଡ ଜିରୋର ଦୃଶ୍ୟ ଦେଖଉଛୁଁ କି କାଣା ରହିଛେ ଇହାଦେ ଇନର୍ ପରିସ୍ଥିତି। ହୁଏତ ଆଜ୍ଞାଙ୍କର ଇ ଜାଗାରେ ଧାନ୍‌ର ପରିମାଣ କମ୍ ହେଇପାରେ, କିନ୍ତୁ ସେ ଯେ ନିଆଁ ଲଗେଇ ଦେବାଟା, ସେହି କଥାକେ ଆପଣମାନେ ଟିକେ ବିଚାର କରୁନ୍। ଇ ଜାଗାରେ ଯଦି ଆଉ ଅଧିକା ଧାନ୍ ଥିତା ଆଉ ନିଆଁ ଲଗେଇ ଦିଆଯାଇଥିତା, ତାହେଲେ କାଣା ହେଇଥିତା? ସିଧାସଳଖ ଆଲୋଚନା କର୍ମା। ଇହାଦେ ଆମର୍ ସାଙ୍ଗେ ଜୁଡ଼ି ହେଇଛନ୍ ସେହି ଚାଷୀ ଆଜ୍ଞା। କାଣା କହବାର୍ ଲାଗି ଚାହେଁବେ? ଇହାଦେ ଦିନୁ ଦିନକେ ଆପଣଙ୍କର ପାଖେ ବି ଇହାଦେ ଗୁଟେ 500 ବସ୍ତାର ଯେନ୍ ଧାନ୍ ରଖା ହେଇଛେ ବୋଲି କହୁଛନ୍, ସେଟାକେ ବି ପୁଡ଼େଇ ଦେଇଛନ୍, ଆଉ ଆପଣଙ୍କଟା ବି ପୁଡ଼େଇ ଦେଇଛନ୍। କେତେ ଦୂରିଆ ହେବା ସେ ଗାଁ? ଇନୁ 1 କିଲୋମିଟର ହେବା ଆଜ୍ଞା, ସିଲେଟପଡ଼ା। ମୋର୍ ନାଁ ମନୋଜ କୁମାର ମାହାର, ଓଡ଼ିଆପାଲି, ଆଠଗାଁ ପଞ୍ଚାୟତ, ପୁଇଁଟଲା ବ୍ଲକର। ଆଉ କିଏ ଦୁର୍ବୃତ୍ତରେ ଆସିକରି କାଲି ରାତି ସନ୍ଧ୍ୟା 5 ବଜେ ନିଆଁ ଲଗେଇ ଦେଇଥିଲା। ତାପରେ ପିଲାମାନେ ଆମର୍ ଗାଁର ଆସିକରି ଲିବାଲିବି କଲେ, ସବୁ ପୁରା କ୍ଷତି ହେଇଯାଇଛେ। 40 ପ୍ୟାକେଟ୍ ଜାଗାରୁ ଧାନ୍ ହେଇଥିତା ଆଜ୍ଞା। 1 ଏକରର ପୁରା ମୋର୍ କ୍ଷତି ହେଇଛେ। ଜିନିୟସ୍ କମ୍ପ୍ୟୁଟର ଏକାଡେମୀ ପାଳନ କରୁଛେ ତାର 17ତମ ଆନିଭର୍ସରୀ। ଆସୁନ୍ ଇ ଉତ୍ସବରେ ସାମିଲ ହେଉନ୍ ଆଉ ଫ୍ରି ଆଡମିସନର ଲାଭ ଉଠାଉନ୍। ଇ ଅଫର ଖାଲି ରହିଛେ ନଭେମ୍ବର 1ରୁ ନଭେମ୍ବର 30 ପର୍ଯ୍ୟନ୍ତ। ତେବେ ଆଜି ହିଁ ଆସୁନ୍ ଜିନିୟସ୍ କମ୍ପ୍ୟୁଟର ଏକାଡେମୀ, ବଲାଙ୍ଗୀର। ଆପଣକେ କାଣା ଲାଗୁଛେ, ଇହାଦେ ବହୁତ ସାରା ଜାଗାରେ ଏନ୍ତା ଧାନ୍ ପୁଡ଼େଇ ଦେବାର କଥା ସାମ୍ନାକେ ଆସୁଛେ, କେନ୍ କୁବି ଚାଷ୍ ଲଟା ମାରି ଦେବାର କଥା ସାମ୍ନାକେ ଆସୁଛେ। ଇ ଯେନ୍ ଗୁଟେ ଇହାଦେ ଅଞ୍ଚଳରେ ଗୁଟେ ଦୃଶ୍ୟ ଦେଖବାର୍‌କେ ମିଲୁଛେ, ଛାତିତରା ଦୃଶ୍ୟ, ଏଟାକେ ଆପଣ କେନ୍ତା ଦେଖୁଛନ୍ ଆଉ କାଣା କହବାର୍ ଲାଗି ଚାହେଁବେ ସେଇ ଅନମୁନସିଆ ଲୋକମାନକେ? ଆଜ୍ଞା, ସେମାନକୁ ତ ଆମେ ପୋଲିସ ପ୍ରଶାସନ ହିସାବେ ଧରାଧରି କରବାର୍ କଥା, ଆଉ ସେ ଲୋକମାନକୁ କେନ୍ତା କରି ଆମେ ଜାନମା, ସେ ବ୍ୟବସ୍ଥା କରବାର୍ କଥା। ମାନେ ଇ ଦୁର୍ବୃତ୍ତ ମାନେ ଇଟା କରୁଛନ୍। ଆମେ 1 ଏକରର ଚାଷ୍ ପୁଡ଼ି ଯାଇଛେ ଆଜ୍ଞା। 1 ଏକର ଚାଷ୍ ପୁରା ଗୁଟେ ଜାଗାରେ ରଖା ହେଇଥିଲା, 1 ଏକର ପୁଡ଼ି ଯାଇଛେ। ଦେଖିପାରୁଥିବେ, ଇଏ ହଉଛନ୍ ଚାଷୀ ଆଜ୍ଞା, ଆଉ ଚାଷୀ ତାଙ୍କର୍ ଦୁଃଖଟା କହୁଛନ୍। ଖାଲି ଆଶା ରହିଛେ କି ସେ ସରକାରୀ ସହାୟତା କେନ୍ତା ଟିକେ ମିଲତା ବେଲେ କିଛିଟା ଟିକେ ରାହତ ମିଲି ପାରତା ଚାଷୀ ଆଜ୍ଞା ମାନକେ। ନାହେଲେ ଆପଣମାନେ ନିଜେ ଭାବୁନ୍, ଚାଷୀ କେତେ ମେହନତ କରିଥିସି ସେହି ଚାଷକେ ଠିକ୍ କରବାର୍ ଲାଗି। ଇ ଧାନ୍‌କେ ଦେଖୁନ୍, ଇହାଦେ ଇନ ଧାନ୍ ଅଛେ, ଏ ଦେଖୁନ୍, ଧାନ୍ କେନ୍ତା ପୁଡ଼ିଛେ ଦେଖୁନ୍। ଇ ଧାନ୍ ଚାଷ୍ କରବାର୍ ଲାଗି ଚାଷୀ ମାସ୍ ମାସ୍ ଧରିକରି କେତେ ଦୁଃଖେ କେତେ କଷ୍ଟେ ରହିଥିସି, ସେଟା ଗୁଟେ ଚାଷୀ ଚାଷୀର୍ ଦୁଃଖକେ ବୁଝି ପାରବା। ସେହି ଅନମୁନସିଆ କେବେ ବୁଝି ନି ପାରେ, ଯେନ୍ ଅନମୁନସିଆ ଚାଷୀର୍ ଚାଷ୍ କଲା ଧାନ୍‌କେ ଏନ୍ତାକି ଜଲେଇ ଦଉଛେ। ସେ କେଭେ ବୁଝି ନି ପାରେ ଇ ଦୁଃଖଟା। ସେଥିର୍ ଲାଗି ଯେନ୍ ମାନେ ଏନ୍ତା ଅନମୁନସିଆ କାମ୍ ମାନେ କରୁଛନ୍, ସେହି ଆଜ୍ଞା ମାନକେ ଆମେ ଅନୁରୋଧ କରବାର୍ ଲାଗି ଚାହେମୁ, ଆପଣମାନେ ସେହି ଚାଷୀର୍ ପେଟେ ଲାତ୍ ନି ମାରୁନ୍। ଆପଣଙ୍କର କାହାର ସାଙ୍ଗେ ଯଦି କିଛି ଶତ୍ରୁତା ରହିଛେ ବେଲେ ତାଙ୍କର୍ ସାଙ୍ଗେ କଥା ଲାଗୁନ୍, ତାଙ୍କର୍ ସାଙ୍ଗେ ବୁଝାମଣା କରୁନ୍। କିନ୍ତୁ ଏତେ ମାସ ମାସ ଧରିକିରି ମେହନତ କରିଥିବା ଗୁଟେ ଚାଷୀ ଆଉ ସେହି ଚାଷୀର ଏନ୍ତା ଫସଲକେ ସିଧା ଜଲେଇ ଦେବାଟା, ଇଟା ସମାଜ ଲାଗି ଗୁଟେ ଖରାପ ବାର୍ତ୍ତା ବି ଯାଉଛେ। ତ ଆପଣମାନକେ ଅନୁରୋଧ, ଯେନ୍ ମାନେ ଦେଖୁଛନ୍ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍, ଆଉ ସେହି ଅନମୁନସିଆ ମାନେ ବି ଯଦି ଦେଖୁଛନ୍, ଆପଣମାନକେ ତ ଆଉ କିଛି ଭଲ୍ କଥା କହି ନି ହୁଏ, ଯେହେତୁ ଆପଣମାନେ ଗୁଟେ ଗୁଟେ ବଡ଼ ବଡ଼ ଅନମୁନସିଆ ମାନେ ଆନ୍। ଯଦି ମୁନୁଷ୍ ହେଇଥିତେ ବେଲେ ତାହେଲେ ଆପଣମାନେ ଇ ପ୍ରକାରର କାମ୍ ନି କରିଥିତେ। ଇ ଉପରେ ଆପଣମାନଙ୍କର ମତାମତ କାଣା? ଆଗରୁ ରାବଣ ପୁଡ଼ି କଥା ଆପଣ ଶୁଣିଛନ୍, ବାକି ଇହାଦେ ଭିନ୍ ଭିନ୍ ଅଞ୍ଚଳରେ ଏନ୍ତା ଧାନ ପୁଡ଼ି, ଏନ୍ତା ଖରି ପୁଡ଼ି, ଇ ପ୍ରକାରର ଦୃଶ୍ୟ ଦେଖବାର୍କେ ମିଲୁଛେ। ଯେନ୍ ମାନେ କାହାର ସାଙ୍ଗେ ଶତ୍ରୁତା ରଖିଛନ୍, ସେଇ ମାନେ ତାଙ୍କର୍ ସାଙ୍ଗେ ବୁଝାମଣା କରୁନ୍, ନା ତ ତାଙ୍କର୍ ସେହି ମାସ ମାସ ଧରିକିରି ତପ ଜପ କରିଥେଇକରି ଫସଲ କରିଥିବାର ଫସଲକେ ନଷ୍ଟ ନି କରିଦଉନ୍। ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର୍ କମେଣ୍ଟ ସେକ୍ସନରେ ଜନେଇଦେବେ। ଆପଣ ଦେଖୁଛନ୍ ପୁଇନ୍ତଲା ବ୍ଲଗରୁ ମୋର୍ ସମିଆ। ଜିନିୟସ୍ କମ୍ପ୍ୟୁଟର ଏକାଡେମୀ ପାଳନ କରୁଛେ ତାର 17ତମ ଆନିଭର୍ସରୀ। ଆସୁନ୍ ଇ ଉତ୍ସବରେ ସାମିଲ ହେଉନ୍ ଆଉ ଫ୍ରି ଆଡମିସନର ଲାଭ ଉଠାଉନ୍। ଇ ଅଫର ଖାଲି ରହିଛେ ନଭେମ୍ବର 1ରୁ ନଭେମ୍ବର 30 ପର୍ଯ୍ୟନ୍ତ। ତେବେ ଆଜି ହିଁ ଆସୁନ୍ ଜିନିୟସ୍ କମ୍ପ୍ୟୁଟର ଏକାଡେମୀ, ବଲାଙ୍ଗୀର।